ଆଜ୍ଞା, ଜୁହାର। ଆଜ୍ ମୁଇଁ ମୋର୍ ଛୁଆ ବେଲର୍ ସ୍କୁଲ ଜୀବନକେ ନେଇକରି ଆପଣମାନଙ୍କୁ ଗୁଟେ କବିତାଟେ ଆନିକରି ଶୁନାମି, ଆଉ ସେଟା ଭେଟି ଦେଇଛେଁ କବିତାଟେ, ତାହେଲେ ଶୁନୁନ୍। ଇଟା ହଉଛେ ମୋର୍ ଗାଁ ସ୍କୁଲ, ଯେନେ ମୁଇଁ ପଢ଼ିଛେଁ ପାଠ୍। ଇଟା ହଉଛେ ମୋର୍ ଗାଁର୍ ସ୍କୁଲ, ଯେନେ ମୁଇଁ ପଢ଼ିଛେଁ ପାଠ୍। ଇ ସ୍କୁଲ ମତେ ପିଲାଦିନୁ ଶିଖେଇଛେ କବିତା ଲେଖବାର୍ ବାଟ୍। ଇ ସ୍କୁଲନେ ଛୁଆ ବେଲେ ଆମେ କରିଥିନୁ କେତେ ନାଟ୍, ପାଠ୍ ପଢ଼ା ଛାଡ଼ି ଚଗଲା ହେଇ ଖାଉଥିନୁ କେତେ ମାର୍। ଗୁରୁ ଥିଲେ ମୋର୍ ସର୍ଦାକାର କପ ଆଉ ବବ୍ରୁବାହନ ପୁଟେଲ। ଗୁରୁ ଥିଲେ ମୋର୍ ସର୍ଦାକାର କପ ଆଉର୍ ବବ୍ରୁବାହନ ପୁଟେଲ, ଉମରିଆର ମାଷ୍ଟର ବୁଢ଼ ନେଗି ସାଙ୍ଗେ ସାଉତପୁରର୍ ପୁଡ଼ୁ ପୁଟେଲ। ପାଠ୍ ପଢ଼ା ବେଲେ ବାଲ୍ ଘିଚାଘୁଚି ଖେଲୁଥିନୁ ପତି ଖେଲ୍। ପାଠ୍ ପଢ଼ା ବେଲେ ବାଲ୍ ଘିଚାଘୁଚି ଖେଲୁଥିନୁ ପତି ଖେଲ୍। ରିସ୍ମି ହେଇ ଗୁରୁ କହୁଥିଲେ, ଚରାବ ପୁହେ ସବ୍ ଛେଲ୍। ପିଲା ବେଲର୍ ସେ ହଜଲା ସମିଆ ଆର୍ କାଁ ହେବା ଫିରି, ବଦଲି ଗଲା ମୋର୍ ଗାଁ ଚାରଶାଲି, ନାଇଁନ ସେ ଭଙ୍ଗା କୋଠରୀ। କାଦୋ ପିଛଲଥି ଉଦା ସରସର ବହି ବସ୍ତାନି ଧରି, ସରି ଯାଉଥିଲା ପାଠ୍ ପଢ଼ା ସମିଆ ତଲେ ବସି ବସି କରି, ତଲେ ବସି ବସି କରି। ଆଏଲେ ସରସ୍ୱତୀ ଗଣେଶ ପୂଜା ଲିଆ ଜୁଗାର ଥାଲେ ଧରି, ଆଏଲେ ସରସ୍ୱତୀ ଗଣେଶ ପୂଜା ଲିଆ ଜୁଗାର ଥାଲେ ଧରି, ଭାଇ ବହେନ୍ ମିଶି ସ୍କୁଲ ଯାକର ଖାଉଥିନୁ ଖିରି ପୁରୀ। ଜାନୁଆରୀ 26, ଅଗଷ୍ଟ 15, ଗାଁ ବୁଲା ଜୟ ଜୟ। ଜାନୁଆରୀ 26, ଅଗଷ୍ଟ 15, ଗାଁ ବୁଲା ଜୟ ଜୟ। ଇହାଦେ ଆରୁ ସେ ହଜଲା ସମିଆ ଆରୁ ଆନିଦେବା କିଏ? ଇହାଦେ ଆରୁ ସେ ହଜଲା ସମିଆ ଆରୁ ଆନିଦେବା କିଏ? ବଦଲି ଗଲା ସେ ସବୁ ସମିଆ, ବଦଲି ଗଲା ସେ ଦୁନିଆ। ବଦଲି ଗଲା ସେ ସବୁ ସମିଆ, ବଦଲି ଗଲା ସେ ଦୁନିଆ। ସାଙ୍ଗ ସରସା ମୋର୍ ଯେ ଯାହିଁ ଗଲେ ହେଇ ମାଷ୍ଟର ଚାକରିଆ। ଫିରେ ଦେରେ ମହାପୁରୁ ଘା, ସେ ହଜିଗଲା ସମିଆ। ଫିରେ ଦେରେ ମହାପୁରୁ ଘା, ସେ ହଜିଗଲା ସମିଆ। ଫେର୍ ଘାଇନେ ପଢ଼ତି ପାଠ୍, ଜୀବନକେ କରତି ଉକିଆ। ଫେର୍ ଘାଇନେ ପଢ଼ତି ପାଠ୍, ଜୀବନକେ କରତି ଉକିଆ। ମନ୍ ଲାଗ୍ସି ଇ ସ୍କୁଲେ ବସି ପଢ଼ୁଥିତି ପାଠ୍। ମନ୍ ଲାଗ୍ସି ଇ ସ୍କୁଲେ ବସି ପଢ଼ୁଥିତି ପାଠ୍। ଖାତି ଗୁରୁକର୍ କାନମୁଡ଼ା ଆରୁ ଅମରି ଝାଟର ମାଡ଼। ଖାତି ଗୁରୁକର୍ କାନମୁଡ଼ା ଆରୁ ଅମରି ଝାଟର ମାଡ଼। ସେ ଗୁରୁକର୍ ଆଶୀର୍ବାଦ ଥୁ କବିତା କରିଛେଁ ସୁରୁ। ସେ ଗୁରୁକର୍ ଆଶୀର୍ବାଦ ଥୁ କବିତା କରିଛେଁ ସୁରୁ। ଇଟା ଥିଲା ମୋର୍ ସ୍କୁଲ ଜୀବନ। ଜୁହାର ଗୁରୁମାନଙ୍କୁ ଦୁରୁ, ଜୁହାର ଗୁରୁମାନଙ୍କୁ ଦୁରୁ, ଜୁହାର ଗୁରୁମାନଙ୍କୁ ଦୁରୁ। ତ ଆଜ୍ଞା, ଇଟା ଥିଲା ମୋର୍ ଛୁଆ ବେଲର୍ ସ୍କୁଲ ଜୀବନର ଗୁଟେ ଛୋଟ୍ଟେ କବିତା। ମତେ ଲାଗୁଛେ ଆପଣମାନେ ଶୁନଲେ, ଯେନ୍ତା ହେଲେ ଆପଣମାନଙ୍କୁ ଛୋଟ୍ ଦିନର୍ ସ୍କୁଲ ଜୀବନ ବାବଦରେ କିଛି କିଛି ମନେ ପଡ଼ୁଥିବା। ହେଲେ ଆମେ ଫିରେ ଆନି ପାର୍ମା କେଁ ଆମର୍ ହଜିଗଲା ସମିଆ? ହେଥିର୍ଲାଗି ଇହାଦେ ବି ବଡ଼ା ଦୁଃଖ ଲାଗ୍ସି ଯେ ସେ ସମିଆ ଫେର୍ ଘା ଫିର୍ତା କେଁ, ଫେର୍ ବହି ବସ୍ତାନି ଧରିକରି ସ୍କୁଲକେ ଯାତି କେଁ, ଆର୍ ଫେର୍ ହେନ୍ତା ଗୁରୁମାନକର୍ କାନମୁଡ଼ା ଟିକେ ଖାତି କେଁ। ମୁଇଁ ଆର୍ କାଣା ଅଧିକା କହେମି, ଏତ୍କି କହିକରି ମୋର୍ କବିତାକେ ଇନେ ମୁଇଁ ରହୁଛେଁ। ଜୁହାର, ଜୟ ମା ସମଲେଶ୍ୱରୀ, ଜୟ ମା ସମଲେଶ୍ୱରୀ, ଜୟ ମା ସମଲେଶ୍ୱରୀ।